ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲରେ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ କା। ଏଇଟା ଦେଖୁନ୍ କା, ଟାଇମ୍ ହେଇଛେ କା 2:30ଟା କି 3ଟା ବଜିଥିଲା କା। ଖୁସି ଉଠିକରି ଆମର୍ କା ଦେଖୁନ୍ କେନ୍ତା ନଟଙ୍କି କରୁଛେ ଯେ କା। ଏଇଟା ଦେଖୁନ୍, ଟାଇମ୍ 2:50 କି କେତେ ହେଇଥିଲା। ଏଇଟା ଦେଖୁନ୍, ସେମାନେ ଉଠି ପଡ଼ିଛନ୍ କା। ଏଖେନ୍ ଆଉ ଏବେ ଆଉ ଶୁଅତ୍ ନେଇ କା। ଏଇଟା ଦେଖୁନ୍, ଏଖେନ୍ ଖେଲବେ ସେମାନେ କା। ଏଇଟା ଦେଖୁନ୍, କେନ୍ତା ହସୁଛନ୍। ତ ଚାଲୁନ୍, ଆଗଦି କାଣା କାଣା କରୁଛନ୍ ଆଉ କା ଦେଖମା। ରାତି ସାରା କାଣା କେନ୍ତା ହରାନ୍। ନିଜେ ତ ଶୁଅତ୍ ନି କି କିଛି ନି, ଆଉ ଆମକେ ବି ଶୁଇକେ ଦିଅତ୍ ନି କା। ତାଙ୍କର୍ ଲାଗି ମତେ ବି ଉଠିକେ ଲାଗ୍ସି। ଏଇଟା ଦେଖୁନ୍, ଝୁମାଥି ପୁରା ଇଏ ହେଇଯାଇଥିଲି ମୁଇଁ, ଆଉ ମତେ ଉଠେଇ ଦେଇଛନ୍ ସେମାନେ। ଏବେ ସେମାନେ ଏଇଟା ଖେଲବେ କା। ଏଇଟା ଦେଖୁନ୍, ତାକର୍ ବାପା ଶୁଇଛନ୍ ବେଲେ ତାଙ୍କର୍ ଦେହେଁ ଯାଇକିରି ଏଖେନ୍ କା ଶୁଇବେ ହେନେ କା। ଏଇଟା କେନ୍ତା ହସୁଛନ୍ ଦେଖୁନ୍, ଶୁଇଛନ୍ ବେଲେ କା। ଏନ୍ତି ରାତି ସାରା ଉଠିକିରି ଏନ୍ତି କରୁଛନ୍ କା। ଚଲୋ ଶୁଇମା, ଚଲୋ। ଜଲଦି ଉଠିବେ ଫେର୍ କା, ଶୁଇବେ କି ନି ଶୁଇବେ 10 ମିନିଟ୍। ଫେର୍ କା ସକାଲର୍ 5ଟାରୁ 4ଟାରୁ ଉଠି ପଡ଼ବେ କା। ଡରେଇ ନାଇଁ କର ମା। ଆରେ। ଚଲୋ ଶୁଇମା, ଚଲୋ। ଦେଖୁନ୍, ଏଇଟା ଏଖେନ୍ ମୋବାଇଲକେ କେନ୍ତା ଦେଖିବେ, ଭିଡ଼ିଓ କରୁଛେଁ ବୋଲେ ସେମାନେ ମୋବାଇଲକେ ମନ ଧ୍ୟାନ ଦେଇକରି ଦେଖୁଛନ୍ କା। ଦେଖୁନ୍, ମୋବାଇଲକେ ଦେଖି ଦେଖି ହସୁଥିସନ୍ ତାକର୍ ମନେ ମନେ। ଦେଖୁନ୍, ମୁଇଁ ଶୁଇ ପଡୁଛେଁ କହିଲି ବେଲେ କା ସେମାନେ। ଶୁଇବ କି ନି ଶୁଅ? 2:30ଟାନୁ ଉଠିକରି ରାତି ସାରା କାଁ କରୁଛ ସେ? ଶୁଇବାର୍ ନି କି ଶୁଇକେ ଦେବାର୍ ନି ଯେ? ଏଇଟା ଖେଲବା ଟାଇମ୍ ହେ? ହେଁ? ଖେଲବା ଟାଇମ୍ ହେ କି? ଦେଖୁନ୍, ଏଇଟା ଉଠିକରି 2:30ଟା ବଜିଛେ, ଉଠିକରି କେନ୍ତା ବସିଛନ୍, ଶୁଇବାର୍ ନି କି ମତେ ବି ଶୁଇକେ ଦେବାର୍ ନି। ଏଇଟା ଦେଖୁନ୍, ହାତ୍ ପାଁ ଧୋଇକି। ଆସ ଡ୍ୟାଡି। ଡ୍ୟାଡି ହେଇଯ, ଡ୍ୟାଡି, ଡ୍ୟାଡି। Mummy daddy. ସକାଲେ ଉଠବ ହେଲା, 5ଟା 6ଟାରେ ଉଠବ, ମାମାମ୍ କରବ। ଏଖେନ୍ ଶୁଇ ପଡ଼, ହେଁ ମା? ଦେଖୁଛ କା, 2-2:30ଟା ବଜିଛେ, ଏଖେନ୍ ବି ଉଠିକିରି ଖେଲସି କି? ହେଁ? ତୁମେ ରାତି ଶୁଇ ପଡ଼ିଥିଲ ଯେ କିଛି ଖାଇଲନି ଯେ? ନା ମା, ନି ଖାଇ ମା, ନି ଖାଇ। ଖାଇଲ ବି ନି ଖାଇ। ତୁମେ ଖାଇଲି ଯେ? ଶୁଇ ପଡ଼। ଏଇଟା, ଏଇଟା, ରେଡ଼ି ନି ହୁଅ? ହେଁ? ଶୁଇ ପଡ଼୍ସି, ସକାଲେ ଆପଣମାନଙ୍କର ସାଙ୍ଗେ କଥା ହେବି। ଏଟା ଦେଖୁନ୍, ନିଜେ କବାଟ ଖୁଲଲେ ଆଉ କା ଏଖେନ୍ ହେଦିକା ବାଥରୁମ୍ ଦି ଯିବେ କା। ବସଲି ଏଇଟା ମୋବାଇଲକେ ମୁଇଁ ଭିଡ଼ିଓ କରୁଛେ ବେଲେ ମୋବାଇଲକେ ଫେର୍ ଦେଖସନ୍ ଉଲ୍ଟିକିରି। ଦେଖୁନ୍ କେନ୍ତା ହସି ଦେବେ ଯେ ଏଖେନ୍। ନିଜେ କବାଟ ଖୁଲି ଦଉଛନ୍ ଆଉ ପଲେଇ ଯାଉଛନ୍ କା। ସେମନକେ ଲାଗୁଛେ କି ସକାଲ ପାଇଛେ, ଦେଖଲା ବେଲେ କା ଟାଇମ୍ ହେଇଛେ 2:30ଟା କା। ଇଟା ଦେଖୁନ୍, ସେନୁ ମୋର୍ ପାଖକେ କା ପଲେଇ ଆସିବେ ସାଙ୍ଗେ ସାଙ୍ଗେ। ତୁମେ ହେଦେ କାହିଁ ଯାଉଛ? କବାଟଟା ଗଲା ଖୁଲିଦେଲ ଯେ? ହେଁ? ଶୁଇବ କି ନି ଶୁଅ? ହେଁ? ଯୋ ବାପା ଠାନକେ ଯ ତୁମେ, ବାପା ଠାନକେ ଯ। ଯ ବାପା ଠାନକେ ଯ। ଆସ, ଶୁଇବ। ଏନେ ଶୁଅ। ଶୁଅ, ଏନେ ଶୁଅ। ଶୁଇପଡ଼, ସକାଲେ ଉଠମା। ସକାଲେ ଉଠମା ହେଲା, ଶୁଇପଡ଼। ଏ ଛୁଆ ଲାଗ୍ବା। ହେଁ? ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ମୋର୍ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବାର୍ ଲାଗି ବିଲକୁଲ ବି ଭୁଲବେନି କା। ଏଟା ଦେଖନ୍ତୁ, ସେମାନେ ଶୁଅତ୍ ନି, ବହୁତ ନଟଙ୍କି କରବେ ଏଖେନ୍ ଶୁଇବା ତ, ଶୁଇବା ତ। ତ ଫ୍ରେଣ୍ଡସ୍, ଚାଲନ୍ତୁ, ମୁଇଁ ରଖୁଛେଁ, ବାଏ ବାଏ। ଏଟା ଦେଖୁନ୍, ସକାଲେ ଉଠିକିରା 6:30ଟାରେ କା ଫୁଲ୍ ତୁଲି ଗଲି ବେଲେ କା ଫୁଲ୍ ଗଛରେ ଦେଖୁନ୍, ଗୁଟେ ଇଏ ଫୁଲ୍ ଫୁଲି, ଘି କଲର୍ ଫୁଲ୍, ଗୁଟେ ରେଡ୍ କଲର୍ ଫୁଲ୍ ଫୁଟିଛେ କା।